ହାଏ, ନମସ୍କାର, ଜୟ ଜଗନ୍ନାଥ। ଆପଣମାନଙ୍କୁ ସ୍ୱାଗତ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ସୁମୁଖୀ ହେଲ୍ଥ ବ୍ଲଗ୍‌ରେ। କାଁ ରଖିଛୁ ତିନେ? ଏଇ। ଆମ୍ ଚଟନି, ଇଟା ସିଧି ନାନୀ ଖାଏବା କାଜେ। ତାର୍ ମା ଲାଗି। ହଉଛେ ଇଟା ମା ହାତୀ ମାଛ ଭେଣ୍ଡି ଭଜା। ଡକ୍ଟର କେତେ ଦିନ ଲାଗି ମାଂସ, ତେଲ୍ ମସଲା ଜିନିଷ୍ ଟିକେ କମ୍ ଖାଏବାର୍ ଲାଗି କହିଛନ୍, ହେଥିଲାଗି ମୁଇଁ କମ୍ ଖାଉଛେଁ। ସେ ବି ଚଟନି, ମାଂସ, ଭାତ୍, ଦାଏଲ୍, ଭେଣ୍ଡି ଭଜା। ଚାଲ୍ ଖା। ସିଧି ନାନୀ ଖାଉଛୁଁ ଗୋଟେ ସାଙ୍ଗେ। ବାବୁ ନାନୀ ମାନେ ଏନ୍ତି ଟାଇମ୍ ନେ ବେଶୀ ମାର୍ ଲାଗୁଥିସନ୍। ଆଜି କେନ୍ତା ମଇଦାନେ ଇଟା ବସିକିନା ଆରାମସେ ଲେଖୁଛନ୍ ତିନିଟା କେ ତିନିଟା। ବାବୁ, ତୁଇ ହେତେ ବଡ଼ ବଡ଼ କରି କେନ୍ ଲେଖୁଛୁ? ଟିକେ ଛୋଟ ଛୋଟ କରି ଲେଖ। क्या बोलता? ଇଟା ବାବୁ ବଢ଼ିଆ ଲେଖିଛେ, ସୁନ୍ଦର ଦିଶୁଛେ। ହେନ୍ତା କରି ଲେଖ, ହାଁ? ବାବୁ, 1 3 କାଣା ହେସି? 1 3 33। 1 3 33। ନାଇଁ ସେ, 13। 1 3 33। ଇଟା ଦାଦା ଯାଇଥିଲେ ଜୁନାଗଡ଼ ତ ଧୋସା ଆନିଦେଲେ, ସିଧି ନାନୀ, ମୁଇଁ ଆରୁ ବାବୁ ଆରୁ ବୋଉ କିନା ବସିକିନା ଖାଉଛୁଁ। ଏବେ ସାନଟା ବାବୁ ଆସ୍ବା, ଏବେ ସେ ବି ଖାଏବା। କାଣା ଖାଉଛ ବୋଲିକିନା କହେବା, ତାପରେ ଧୋସା ଖାଉଛୁଁ ବୋଲିକରି କହିଲେ ସେ ବି ମୁଇଁ ଆର୍ ଖାଏବି ବଲବା। ଏବେ ଆସ୍ବା ନା ଏବେ ଟିକେ ଗଲା ପରେ। ତାର୍ ବାପା ସାଙ୍ଗେ କାହିଁ ବୁଲି ଯାଇଥିଲା ତ ଏବେ ଆସ୍ବା ଆର୍ ଖାଏବା, ଖାଲି ଚୋପା ଚୋପା ହିଁ ଖାଏବା। ବାବୁକେ ମୁଇଁ ଖୁଏଇ ଦଉଛେଁ ଦୋସା। ହାଇ କର ବାବୁ, ହାଇ। ଏ ଦେଖ ବାବୁ, ଖାଉଛି। ଓଟା। ଚନ୍ଦା ଚମକେ ଚମ୍ ଚମ୍, ଇ ସଙ୍ଗରେ ନାଚୁଛନ୍। ବାକି ଇ ସଙ୍ଗ ଯେନ୍ତା ଗୋଷ୍ଠିଆ ଯେନ୍, ମକେ ବି ନି ଆସବାର୍, ନି କହି ହେବାର୍। ଯାଉଛୁଁ। ଡାଲି, ପନିର, ବିଞ୍ଛି ଆର୍ କୋବି ଭଜା, ପରିଲ୍ ଭଜା। ନାନୀ ବି ଖାଉଛେ। କ୍ଷିତି ନାନୀ ଆର୍ ମୁଇଁ ଗୋଟେ ସାଙ୍ଗେ ଖାଉଛୁ। ଇଆଡ଼େ ନାନୀ। ଫ୍ରେଣ୍ଡସ୍, ରହିଲି, ନମସ୍କାର। ଦେଖା ହେବ ନେକ୍ସଟ ଭିଡ଼ିଓରେ। ଯେଉଁମାନେ ମୋ ଚ୍ୟାନେଲକୁ ସବସ୍କ୍ରାଇବ୍ କରିଛନ୍ତି, ସେମାନଙ୍କୁ ମୋର ଢେର ସାରା thank you. ଆଉ ଯେଉଁମାନେ ମୋ ଚ୍ୟାନେଲରେ ନୂଆ ଦେଖୁଛନ୍ତି, ସେମାନେ ଗୋଟେ ଗୋଟେ ସବସ୍କ୍ରାଇବ୍, ଲାଇକ୍, ସେୟାର କରିବେ। ରହିଲି, ନମସ୍କାର। ଦେଖା ହେବ ନେକ୍ସଟ ଭିଡ଼ିଓରେ। Bye bye, all friends.